ସମସ୍ତଙ୍କୁ ନମସ୍କାର। ଆମର୍ ପ୍ରୋଗ୍ରାମ ପ୍ରତିଭାକେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। ମୁଇଁ ନରେନ୍ଦ୍ର ଦେହେରି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କୁ, ନରେନ୍ଦ୍ର ଦେହେରି ଅଫିସିଆଲ୍। ଆପଣମାନେ ସମସ୍ତେ ଏଥିରେ ଏଇ କାର୍ଯ୍ୟକ୍ରମକୁ ଦେଖିବେ। ଆଉ ଆଜି ଆମର୍ ସାଙ୍ଗେ ଅଛନ୍ କାଇଁସିର ଜଣେ ଜଣାଶୁନା ପ୍ରତିଭା, ଯିଏକି ଆମେ କସରତି କହିଲେ ଚଲବା, ଯିଏକି ଜିମ୍ ବ୍ୟବହାର କରସନ୍। ଆଉ ତାର୍ ସାଙ୍ଗେ ସାଙ୍ଗେ କେବଳ ଜିମ୍ ସେ ବ୍ୟବହାର ନାଇଁ କରନ୍, ତାର୍ ସାଙ୍ଗେ ସାଙ୍ଗେ ଗୋଟେ ବିଜନେସମ୍ୟାନ୍ ଆମର୍, ଯେନ୍ଟାକି ଆମେ ଲୋକାଲିଟିରେ ସାଜୋ ବିକସନ୍ କହେସୁଁ, ସାଜୋ ତାଙ୍କର କାରବାର ଅଛି। ଆଉ ଜଣେ ସୁଇଟ୍ କହିଲେ ବି ଚଲବା, ଗୁଟେ ହ୍ୟାଣ୍ଡସମ୍ ପ୍ରତିଭା ଏବଂ ଫିଟେଷ୍ଟ ପ୍ରତିଭା, ମୋର୍ ପ୍ରିୟ ମିତ୍ର, ମୋର୍ ବେଷ୍ଟ ଫ୍ରେଣ୍ଡ, ଆଜି ଆମର୍ ସାଙ୍ଗେ ଅଛନ୍ ଆଶିକ ପନୁଆ। ସ୍ୱାଗତ କରୁଛେଁ ଆଶିକ ଭାଇ। ଆଉ ସବୁଥିରୁ ପହେଲା ମୁଇଁ ଜାନବାର୍କେ ଚାହେଁମି, କେନ୍ତା ଅଛୁ ତୁଇ କହ? ମୁଇଁ ପୁରା ବଢ଼ିଆ ଅଛେଁ। ହଁ। ପୁରା ଫିଟ୍ ଅଛେଁ। ଆଉ ମୋର୍ ଜିମ୍କେ ପୁରା ଜାରି ରଖିଛେଁ। ନିଶ୍ଚିତ ଭାବେ। ଆଉ ଆମର୍ ଲାଙ୍ଗୁଏଜଟା ଆମେ ଯେନ୍ ଦିନୁ ଆମର୍ ମିତ୍ରତା ହେଲା, ଆମେ ଛୋଟ୍ ବେଲୁ ଆମର୍ ଲାଙ୍ଗୁଏଜ ଇଟା। ଆଉ ନିଶ୍ଚିତ ଭାବେ ଆମେ ଯାର୍ ସାଙ୍ଗେ ବେଶୀ ଫ୍ରି ହେଇଯାଉଛୁଁ, ଯାହାକି ଆମେ ବେଶୀ କ୍ଲୋଜଲି ଜାଣିଛୁଁ, ତାର୍ ସାଙ୍ଗେ ଲାଙ୍ଗୁଏଜ ମ୍ୟାଟର୍ ନାଇଁ କରେ। ତ ଯେହେତୁ ସେ ମୋର୍ ବେଷ୍ଟ ଫ୍ରେଣ୍ଡ ହେ, ଆମେ ଲାଙ୍ଗୁଏଜକେ ଚେଞ୍ଜ କରବାର୍ ଲାଗି ନାଇଁ ଚାହେଁବା। ଆମେ ଆଗରୁ ଏନ୍ତା ମାନେ କଥା ହେଇ ଆସୁଛୁଁ, ଆଉ ସେ ଲାଙ୍ଗୁଏଜ ମୁଇଁ ଆପଣଙ୍କୁ ମାନଙ୍କୁ ବି ଶୋ କରିଛେଁ। ଆଉ ପ୍ରକୃତରେ ଗୁଟେ, ଯେନ୍ଟା ଆମେ ଗୁଟେ ଭିଡ଼ିଓଟେ ବନଉଛୁ କିମ୍ବା ଗୁଟେ ସମାଜକେ ଗୁଟେ ସଂକେତ ଦଉଛୁ, ସେଥିରେ ଅରିଜିନାଲିଟି ରହବାର୍ କଥା। ସବୁ ଜିନିଷ୍, କେନ୍ସି ଜିନିଷ୍ ବନାବଟି ନାଇଁ ହେବାର୍ କଥା। ବେଲେ ଚାଲୁନ୍, ଆଶିକ ବିଷୟରେ ଆଜି କିଛି ଜାଣମା। ତ ସବୁଥିରୁ, ଆଶିକ ଭାୟା, ପହଲାରୁ କେନ୍ ଜିନିଷ୍ରୁ ମାନେ ତୁଇ ଇନ୍ସପାୟାର ହେଲୁ ଯେ ଜିମ୍ କରବାର୍ କଥା ବୋଲିକରି? କେନ୍ ଜିନିଷ୍ ଏନ୍ତା ତୋତେ ଇନ୍ସପାଇରେସନ୍ ଦେଲା ଯେ ବଡିକେ ଫିଟେଷ୍ଟ ରଖବାର୍ ଲାଗି ଜିମ୍ କରବାର୍ କଥା? ବଡିକେ ଫିଟେଷ୍ଟ ରଖବାର୍ ଲାଗି ଜିମ୍ କରବାର୍ କଥା, କରବାର୍ ହିଁ କଥା। ଆଉ ବଡ଼ମାନେ କାଣା, ଜୁଆନ୍ମାନେ କାଣା, ଛୁଆମାନେ ବି ଟିକେ କରବାର୍ କଥା ଇ ଜିନିଷ୍। ଫାର୍ଷ୍ଟ ଆମେ ଫିଟନେସ୍ ରହେମା, ଠିକ୍ ରହେମା, ଦିହି ଭଲ୍ ରହେବା। ରାଇଟ୍। ଆଉ ଇଟା ମୁଇଁ ଜାନିଛେଁ କେତେକ ରେସଲର୍କୁ ଦେଖିକିରି, କେତେକ ବଡି ବିଲ୍ଡର୍କୁ ଦେଖିକିରି, ଫିଟ୍ ଫାଟ୍ ରହେଲେ ଆମେ ବି ଭଲ୍ ଦିସ୍ମା। ଭଲ୍ ଦିସ୍ମା, ଦିହି ଭଲ୍ ରହେବା। ଆଉ ଏଥିରେ ବହୁତଟେ ଗୁଣବତ୍ତା ଅଛେ। ଆମେ ମାନେ ଜିମ୍ କରବାର୍ ହିଁ କଥା ସଭେ। ଆଜିକାଲି ପିଲାମାନେ କାଣା ହଉଛେ, କିଏ କରବା ଜିମ୍? ଟାଇମ୍ କାର୍ ପାଖେ ଅଛେ? ଟାଇମ୍ ସବକର୍ ପାଖେ ଅଛେ। ଆମର୍ ଶରୀର୍ ଲାଗି ଆମକୁ ଟାଇମ୍ ଦେବାର୍ କେ ହିଁ ପଡ଼ବା। ଆମର୍ ଶରୀର୍ ଲାଗି ଆମକୁ ଟାଇମ୍ ଦେବାର୍ ପଡ଼ବା। ରାଇଟ୍। ଆମକୁ ଟାଇମ୍ ବାହାର କରବାର୍ ପଡ଼ବା। ହେଟା ଜାନଲା କଥା। ଆମର୍ ଟାଇମ୍ ନାଇନ। ଟାଇମ୍ ସବକର୍ ପାଖେ ଅଛେ। କିନ୍ତୁ ମେହନତ୍ କିଏ କରବା? ଜିମ୍ ମାନେ ଗୁଟେ ମେହନତ୍ ଏ। ମେହନତ୍ ହିଁ କରବାର୍ ପଡ଼୍ସି। ଆମେ ମେହନତ୍ କର୍ମା ବେଲେ ଆମର୍ ଦେହ ଫିଟ୍ ରହେବା। ରାଇଟ୍। ଆଉ ମେହନତ୍ କରବାର୍ଟା ଜରୁରୀ ବି ଏ। ଆଏଜକାଲିର୍ ପିଲାମାନେ କିନ୍ତୁ ମେହନତ୍ ମୁଡ଼େ କିନ୍ତୁ ରହୁଛନ୍। ଟାଇମ୍ ନାଇନ, ଏନ୍ତା ଏନ୍ତା ବଲବେ, କିନ୍ତୁ ଟାଇମ୍ ସବକର୍ ପାଖେ ଅଛେ, ମେହନତ୍ କରବାର୍ ଲାଗି ସବ୍ ଚାହୁଁଛନ୍, କିନ୍ତୁ ମନ୍ ନାଇନ ସବକର୍। ଆଏଜକାଲି ଫିଟ୍ ହେବାର୍ ଲାଗି କିଏ ନାଇଁ ଚାହେବା? ରାଇଟ୍। ଇହାଦେ ପିଲାମାନଙ୍କର୍ ମେନ୍ ଗୋଲ୍ ତ ଜିମ୍ ଏ। ଆମର୍ ବହୁତ୍ ଗୁଡ଼ିଏ ପିଲା ଜିମ୍ ଯାଉଛନ୍ ଇହାଦେ। ୟୁଥ୍ ମାନେ। ୟୁଥ୍ ମାନେ ସବୁ ଜିମ୍ ଯାଉଛନ୍, ଜିମ୍ କରିକି ଆଉଛନ୍। ଭଲ୍ ଏ। ଆଉ ପ୍ରଧାନମନ୍ତ୍ରୀ ଶ୍ରୀ ନରେନ୍ଦ୍ର ମୋଦି ଫିଟେଷ୍ଟ ଅଭିଯାନ ବି ଚଲେଇଛନ୍, ଫିଟ୍ ଇଣ୍ଡିଆ ମୁଭମେଣ୍ଟ ଚଲେଇଛନ୍, ଯେନ୍ଟା କି ବି ଆମକୁ ଆଗକେ ବଢ଼ାବାର୍ କେ ଅଛେ। ସେଟା ଯେତେବେଲେ ସେ ମୁଭମେଣ୍ଟଟା ଚାଲୁ କଲେ, ସମସ୍ତେ ତାମାନେ ଭିଡ଼ିଓ ବନେଇକରି ସେଣ୍ଟ୍ରାଲ ଗଭର୍ନମେଣ୍ଟ ନିକେ ପଠାଲେ। ଆମର୍ ଯେନ୍ ଭାରତ ସରକାର ଅଛନ୍, ଶ୍ରୀ ପ୍ରଧାନମନ୍ତ୍ରୀ ଶ୍ରୀ ନରେନ୍ଦ୍ର ମୋଦି, ସେମାନେ ବି ଠିକ୍ କହୁଛନ୍, ଫିଟ୍ ରହେବାର୍ କଥା, ଫିଟ୍ ହ, ଇ ଜିନିଷ୍ ମାନେ ବହୁତ୍ ବଢ଼ିଆ ଏ। ଆମେ ମାନେ ଫିଟ୍ ରହେବାର୍ ଲାଗି କରୁଛୁଁ, ଲୋକ୍ ବି କରବାର୍ କଥା, ଟାଇମ୍ ଦେବାର୍ କଥା। ସକାଲୁ ଉଠିକି କାଣା କରୁଛନ୍ ଜଣେ? 7 ବଜେ ଉଠମା, କାଣା ହେବା? ଆମେ 5 ବଜେ ଉଠବାର୍ କଥା। ଆମର୍ ଶରୀର୍କେ ଆମେ 1-1.5 ଘଣ୍ଟା ଟାଇମ୍ ଦେବାର୍ ହିଁ କଥା। ଆଉ ଯେନ୍ ନାଇଁ ଦେବା, ସେଟା କାଁ କର୍ମା? କାର୍ ପାଖେ ଟାଇମ୍ ନାଇନ, କାର୍ ପାଖେ ଟାଇମ୍ ଅଛେ, ଠିକ୍ କଥା, ସେଟା ଯାର୍ ଲାଗି ସେଟା ଠିକ୍ ଏ। କିନ୍ତୁ ଟାଇମ୍, ଆମର୍ ଇଟା ସନ୍ଦେଶ ଏ ଯେ ଲୋକ୍ ଟାଇମ୍ ଦଉନ୍ ନିଜର୍ ଶରୀର୍କେ, ନିଜର୍ ଶରୀର୍କେ ଫିଟ୍ ରଖୁନ୍। ଯେ ଆଜିକାଲି ଯେନ୍ତା କରୋନା ଫରୋନା ବେମାର୍ ମାନେ ହଉଛେ ବି ଟିକେ ବଞ୍ଚତ୍ ମିଲବା ଏଥିର୍ ଲାଗି। ଦିହି ପା ଫିଟ୍ ରହେଲେ, ଆମେ ଭଲ୍ ରହେଲେ, ବରକସ୍ ରହେଲେ, ତାର୍ ମାନେ ଆମକୁ ବି ଟିକେ ଶରୀର୍କେ ମିଲବା। ଆଉ ନିଶ୍ଚିତ ଭାବେ ଯେହେତୁ ଆମେ ମାନନୀୟ ପ୍ରଧାନମନ୍ତ୍ରୀ ଶ୍ରୀ ନରେନ୍ଦ୍ର ମୋଦିଙ୍କର ଚର୍ଚ୍ଚାଟା ଆଣି ଆସ୍ଲା, ଆମେ ତାଙ୍କର୍ ପର୍ସନାଲିଟିରୁ ବି ଆମକୁ ଶିଖବାର୍ ଅଛେ। ସେ ନିଜେ ଜଣେ ବହୁତ ଫିଟେଷ୍ଟ ବ୍ୟକ୍ତିତ୍ୱବାନ, ଯିଏକି ଦିନ ରାତି ଦେଶ ଲାଗି ମେହନତ କରୁଛନ୍। ଆମର୍ ଦୁଇ ଜଣଙ୍କର ତରଫରୁ ମୁଁ ତାଙ୍କୁ ଧନ୍ୟବାଦ ଜଣାଉଛେଁ। ସେ ଦେଶ ଲାଗି ଏତ୍କି କାମ କରୁଛନ୍, ଦେଶରେ ଥିବା 130 କୋଟିରୁ ଉର୍ଦ୍ଧ୍ୱ ଜନସଂଖ୍ୟା ଲାଗି ସେ ଦିନ ରାତି ମେହନତ କରୁଛନ୍। ଆଉ ତାଙ୍କର୍ ମେହନତରେ ଆଜି ଭାରତ ବହୁତ ବେଟର୍ ବନିଛେ। ଆଉ ସେଥିର୍ଲାଗି ମାନନୀୟ ପ୍ରଧାନମନ୍ତ୍ରୀ ଶ୍ରୀ ନରେନ୍ଦ୍ର ମୋଦିଙ୍କୁ ଧନ୍ୟବାଦ। ଆଉ ନିଶ୍ଚିତ ଭାବେ ଆମେ ଫିଟ୍ ରହେଲେ ରୋଗରୁ ମୁକ୍ତ ନିଶ୍ଚିତ ଭାବେ ହେବା କି ରୋଗ ନାଇଁ ଆସେ। ଆମେ ଫିଟ୍ ରହେଲେ ଆମକୁ ତ ରୋଗ ଜଲ୍ଦି ଆଟାକ୍ କରି ନାଇଁ ପାରେ, ଇଟା ତ ବଡ଼ କଥା ହେ ନି। ରାଇଟ୍। ରୋଗ ହେବାରଟା ଅଲଗ୍ କଥା ହେ, ରୋଗ ଜଲ୍ଦି ଆଟାକ୍ କରି ନାଇଁ ପାରେ, ଇଟା ହିଁ ବଡ଼ କଥା। Immunity power develop. Immunity power develop ହେବା ଆମର, ଇଟା ହିଁ ବଡ଼ କଥା ହେ। ଆଉ ରୋଗ ନାଇଁ, ରୋଗ ସବକୁ ହେବା, କିନ୍ତୁ ଆମେ ଯଦି ଫିଟ୍ ଫାଟ୍ ରହେମା, ଦିହିକେ ଏକ୍ସରସାଇଜ୍ କର୍ମା, ଠିକ୍ ସେ ରହେମା ବେଲେ ରୋଗ ତ ଆଟାକ୍ କରି ନାଇଁ ପାରେ ନା। ଆଉ ଆଟାକ୍ କଲେ ବି ଆମେ ଆଟାକ୍ କଲେ କ୍ୟୁର୍ ଜଲ୍ଦି ହେଇପାରମା। ଜଲ୍ଦି ବି ଆମେ ରିକଭରି ବି କରିପାରମା ଜଲ୍ଦି। ରାଇଟ୍, ହଁ। ତ ସେ କଥାକେ ଦେଖିକିରି ଲୁକୁ ଆମେ ଜିମ୍ କର ବୋଲଛୁ, ଭଲସେ ରହ, ଫିଟ୍ ଫାଟ୍ ରହ ବୋଲଛୁ, ଭଲ୍ ରହେବେ ସଭେ। ରାଇଟ୍। ଇଟା ହିଁ ଆମର୍ ସନ୍ଦେଶ ହେ। ରାଇଟ୍। ଆଉ ମାନେ ଜଣେ ସାଧାରଣ ବ୍ୟକ୍ତି ଯେ କି କେନ୍ସି ବଡି ବିଲ୍ଡିଂରେ ଉତରିବାର୍ ନାଇଁନ କିମ୍ବା WWE ପ୍ରୋଗ୍ରାମରେ ଯିବାର୍ ନାଇଁନ, ବୋଇଲେ ସେ ବ୍ୟକ୍ତିଟା କେତେ ଘଣ୍ଟା ଜିମ୍ କରବାର୍ କଥା ଫିଟ୍ ଖାଲି କେବଲ୍ ରହବାର୍ ଲାଗି? ଆମେ ତ, ଆମେ ଯେନ୍ ହିସାବେ ଅଛୁ କି ଯେନ୍ଟା ବି କରୁଛୁ, ଆମେ WWE କିମ୍ବା କୌଣସି ବି ଜାଗାରେ ଉତରିବାର୍ ଲାଗି ନାଇଁ କରବାର୍। ଆମର୍ ଦିହିକେ ଫିଟ୍ ରଖବାର୍ ଲାଗି ଆମେ 45 ମିନିଟ୍ରୁ ଘଣ୍ଟେ ମେହନତ କଲେ ବି ବହୁତ। ମାନେ ଦିନକ 1 ଘଣ୍ଟା ମେହନତ ଜରୁରୀ। 45 ମିନିଟ୍ରୁ ଘଣ୍ଟେ କଲେ ବି ବହୁତ ହେ। ଆଉ ଯଦି ଜିମ୍ କଲା ପରେ ସେ କିଛି ୟୋଗା ଚାହିଁଲେ ବି କରିପାରବା? ହଁ, ୟୋଗା ବି କରିପାରବା। ୟୋଗା କଲେ ଆଉ ବଢ଼ିଆ, ୟୋଗା ବି ବଢ଼ିଆ ଜିନିଷ୍। ୟୋଗା, ମେଡିଟେସନ୍ସ ବି ସେ ତାମାନେ କରିପାରବା। ୟୋଗା, ମେଡିଟେସନ୍ କରୁନ୍, ସକାଲୁ ୱାକ୍ କରୁନ୍, ସେଟା ବି ବଢ଼ିଆ ଜିନିଷ୍ ହେ, ଯେ କରୁଛି। ଆଉ ସକାଲୁ କେତେ ବଜେ ଉଠବାର୍ କଥା ଜିମ୍ ଲାଗି? ଜଣେ ଜିମ୍ କରୁ ଅଥବା ନାଇଁ କରୁ, ଆମର୍ ସକାଲୁ ଉଠବାର୍ ଟାଇମ୍ ହଉଛେ 5 ବଜେ। ଇଟା ଆମର୍ ଏକ୍ଜାକ୍ଟ ଟାଇମ୍ ହେବାର୍ କଥା। ଆଉ ଜଣେ, ହଁ, କେନ୍ ଦିନେ କେନ୍ତା ହେଇଯାଉଛେ, ଘଣ୍ଟେ 1.5 ଘଣ୍ଟା ଅଧିକା ଶୁଇ ପଡୁଛନ୍, ସେଟା ଅଲଗ୍ କଥା ହେ, କିନ୍ତୁ ଆମର୍ ଟାଇମ୍ 5 ହିଁ ହେବାର୍ କଥା। ଲୋକ୍ 4 ବଜେ ଉଠୁଛନ୍, ଆଉ ବଢ଼ିଆ, ଯାର କାମ୍ ଅଛେ 4 ବଜେ ଉଠୁଛନ୍, କିନ୍ତୁ ଏକ୍ଜାକ୍ଟ ଆମର୍ 5 ହିଁ ହେବାର୍ କଥା। କାରଣ ବେଶୀ ଶୁଇଲା ବି ଭଲ୍ ନୁହେଁ। ରାଇଟ୍। ଯେ ଜଲ୍ଦି ଉଠବାର୍, ମାନେ ସୂର୍ଯ୍ୟ ଉଦୟ ପୂର୍ବରୁ ଉଠି ଯିବାର କଥା। ଉଠି ଯିବାର କଥା ଆମେ। ଏଇଟା ଆମର ଯୋଗ ଗୁରୁ ରାମଦେବ ବାବା ବି ତ ସେଇ ସନ୍ଦେଶ ଦଉଛନ୍। ସେ ବି ବହୁତ ସକାଳୁ ଉଠିକରି ୟୋଗା ଶିଖଉଛନ୍ ଫିଟେଷ୍ଟ ଇଣ୍ଡିଆ ମୁଭମେଣ୍ଟରେ। ତ ଛୁଆ ବେଲୁ ସାଙ୍ଗ ହେଇଥିଲା, ଜାନୁଛୁ। ଆଉ ଇହାଦେ ବି ଆମେ ସାଙ୍ଗ ହେଇ ଆସୁଛେ, ଯେନ୍ଟା କି କମ୍ ସେ କମ୍ 15ରୁ 20 ବରଷ ହେଲାନ ସାଙ୍ଗ ହେଇ ଆସୁଛେ। ଭେଟ୍ ଘାଟ୍ ଆମର୍ ଚାଲିଛେ, ଯେନ୍ଟା କି ଲାଗିଛେ ଦେଖୁଛୁ। ତୋର୍ ତ ଛୁଟି ହେଇଛେ ଯେ ଆଇଛୁ, ନାଇଁ ହେଲେ ବି କେନୁ ଏତ୍କି ଭେଟ୍ ଘାଟ୍ ତୋର୍ ସାଙ୍ଗେ ହେଇପାରତା? ହେ ଯେ। ଜାନୁଛୁ ତ। ରାଇଟ୍। ଆଉ କହ, ତୋର୍ ହାଲ୍ ଚାଲ୍ କହ। ତୋର୍ ଜିମ୍ କେନ୍ତା ଚାଲିଛେ? ଠିକ୍ ଚାଲିଛେ ବୋ। ଠିକ୍ ଠାକ୍ ଚାଲିଛେ, ସବୁବେଲେ ଘାଏ ଘାଏ କରୁଛେଁ ବି। ହଁ, ହ୍ୟାଣ୍ଡରୁ ଜନା ପଡୁଛେ। ହେନ୍ତା। ଆଉ ବିଜନେସ୍? ବିଜନେସ୍ ଠିକ୍ ଠାକ୍ ଚାଲିଛେ। ଆଚ୍ଛା, ତୁଇ ଜିମ୍ଟା କେଭୁ କଲୁନ? କେଭୁ ଆରମ୍ଭ କଲୁ? ଜିମ୍ଟା ମୋର୍ ଆରମ୍ଭ ହେଲାନ କମ୍ ସେ କମ୍ 10-12 ବରଷ ହେଇଯିବା। 10-12 ବରଷ ହେଲାନ? ମାନେ କେତେ ଏଜ୍ରୁ? ମତେ ହଉଥିବା 17-18 ବରଷ। 17-18 ବରଷରୁ। ମଝିରେ ମୋର୍ ଦିହି ଖରାପ ହେଲା। 3 ବରଷ, 4-5 ବରଷ ଗ୍ୟାପ୍ ରହେଲା। ମାନେ ଯଦି ମୁଇଁ ତୋତେ ପଚରାବାର୍ କେ ଯିମି, ଜିମ୍ ଆରମ୍ଭ କରବାର୍ ଆଇଡିଆଲ ଏଜ୍ଟା, ଆଦର୍ଶ ବୟସଟା କେତେ ହେବାର୍ କଥା ବେଲେ କେତେ ହେବାର୍ କଥା ତୋର୍ ହିସାବେ? ମୋର୍ ହିସାବେ ଜିମ୍ କରବାର୍ ଆଦର୍ଶ ବୟସଟା ହେବାର୍ କଥା 19ରୁ 20 ବରଷ। 19ରୁ 20 ବରଷ। ମାନେ ତାର୍ ତ ବି ଆଗ କରିଛୁ। ତାର୍ ତ 18 ବରଷ ଭାବିଦେ ଆଗୁଆ, 19ରୁ 20 ବରଷ ହେବାର୍ କଥା ମୋର୍ ହିସାବେ। ହଁ, ଆମେ 18 ବରଷକେ ମ୍ୟାଚୁରିଟି ହିସାବେ ଗଭର୍ନମେଣ୍ଟ ବି ନଉଛେ। ଆଉ ସେ ଦୃଷ୍ଟିରୁ ଦେଖବାର୍ କେ ଗଲେ 18 ବରଷରେ ହେବାର୍ କଥା। ହେବାର୍ କଥା। ଆଉ ଜଣକର୍ ଗୁଟେ ବ୍ୟକ୍ତି ଯଦି ଜିମ୍ କରୁଛେ, ତାମାନେ ସେ ଡାଏଟ୍ କାଣା କାଣା ରଖବା କଥା? ସେ ମାଂସାଶୀ ହେବାର ଜରୁରୀ ହେ କି ନୁହେଁସେ? ମାଂସାଶୀ କିମ୍ବା ଜୁରି ଶିକାର ଖାଇବାଟା ଜରୁରୀ ନୁହେଁସେ। ତାର ଗୋଟେ ଆଉ ବି ବଢ଼ିଆ ଡାଏଟ୍ ଅଛେ ଖାଇବାର୍ ଲାଗି। ଗୁରସ୍ ଅଛେ, ପନିର୍ ଅଛେ, ଫଲ୍ ମୂଲ୍ ଅଛେ, ବହୁତ ଜିନିଷ୍ ଖାଇବାର୍ ଲାଗି ବହୁତ ଜିନିଷ୍ ଅଛେ। ନିଜର ଉପରେ ଡିପେଣ୍ଡ କରୁଛେ, ଆମେ କେନ୍ ହିସାବେ ଡାଏଟ୍ ନେଇ ପାରୁଛେ। ଜଣେ ଯଦି ମାଂସାଶୀ ୟା ମାଂସ ଯଦି ଖାଇବା ହିଁ ଖାଇବା ସେ। ଆଉ ଜଣେ ମାଂସାଶୀ ନୁହେଁ ସେ ବେଲେ ଫଲ୍ ମୂଲ୍ ଖାଇକିରି, ଗୁରସ୍ ଅଛେ, ଇ ଜିନିଷ୍ ଖାଇଲେ ବି ହେବା। ମାନେ ଇଟା ନୁହେଁ ସେ ଯେ ଇଞ୍ଜେକ୍ସନ୍ ନିଅ କିମ୍ବା ତୁମେ ପ୍ରୋଟିନ୍ ପାଉଡର ଖାଅ, ଇଥି ସାଙ୍ଗେ କିଛି ମତଲବ ନାଇଁ। ନିଜର ଇଚ୍ଛା ଶକ୍ତି ଦରକାର, ନିଜେ ଜିମ୍ କରୁଥିବା, ଖାନା ପିନା ଭଲ ରହିବାର କଥା, ଆର୍ ନିଜର ଡାଏଟ୍ ଭଲସେ ନେବାର କଥା, ଭଲସେ ଶୋଇବାର କଥା, ଇ ଜିନିଷ୍ ମାନେ ଜରୁରୀ। ସବୁ ଜିନିଷ୍ ଟାଇମ୍ ଟୁ ଟାଇମ୍ ହେବାର କଥା ବୋଇଲେ ଜିମ୍ ଠିକ୍ ରହେବା। ତୋର୍ ଡାଏଟ୍ ଉପରେ କିଛି ଗୁଟେ କହ, ତାମାନେ ତୁଇ କେନ୍ତା ପ୍ରକାରର ଡାଏଟ୍ ରଖ୍ସୁ? ମୋର୍ ଡାଏଟ୍ରେ ବେଶୀ କରି ମୁଇଁ ଗୁରସ୍ ଖାଏସି, ଗୁରସ୍, ଫଲ୍ ମୂଲ୍, ଇ ଜିନିଷ୍ ମାନେ ମୁଇଁ ଡାଏଟ୍ରେ ୟୁଜ୍ କରସି। କିଛି ବି ମୁଇଁ ପାଉଡର ଫାଉଡର ଏନ୍ତା କିଛି ନାଇଁ ଖାଏ। ଯେନ୍ଟା କି ଲୋକ୍ ବୋଲୁଛନ୍ ପାଉଡର ଖାଏସ, ପାଉଡର ଫାଉଡର ନାଇଁ ନି, ମତେ ଭଲ୍ ନାଇଁ ଲାଗେ। ବିନା ପାଉଡର ଖାଇକରି ମନ୍ଥଲି କାଣା ଖର୍ଚ୍ଚ ହେଇଯାଉଛି ଡାଏଟ୍ ଉପରେ? ଭାବି ଦିନକୁ 200-300 ଟଙ୍କା ଧରିଛ। 200 ଟଙ୍କା। ମାସକ 9000, 10,000 ଟଙ୍କା। ହଁ, 6ରୁ 9000 ଖର୍ଚ୍ଚ ହେବା। ଆଉ ସନ୍ତୁଳନ ଲାଗି ଇଟା ଯେ ସବେ ଏକ୍ସରସାଇଜ, ଜିମ୍ ଫିମ୍ ସବୁବେଲେ କରବାର୍ କଥା, ଦେହିକେ ଫିଟ୍ ହି ରଖବାର୍ କଥା। ଯଦି ଜଣେ ମନ୍ଥଲି 9-10 ହଜାର ଟଙ୍କା ଏଫୋର୍ଡ ନାଇଁ କରିପାରବାର୍ ବୋଇଲେ ସେ କେନ୍ତା କରବା? ସେ ଜିମ୍ ଛାଡ଼ବା କି ତାର୍ ଉପାୟ କାଣା, ମାନେ ଆମର୍ ଦର୍ଶକମାନଙ୍କୁ ଦେବାକେ ଚାହେଁବେ? ମୁଇଁ ଭାବମି ବୋଇଲେ ଜଣେ ଯଦି ଜିମ୍ ଏଫୋର୍ଡ ନାଇଁ କରିପାରେ, ବେଶୀ ଜିନିଷ୍ ଖାଇବାର୍ ଦରକାର ବି ନାଇନ। ଗୁରସ୍ ଟିକେ ଦରକାର, ଗୁରସ୍ ଟିକେ ନିହାତି ଦରକାର। ଭାବି ଆମର୍ ଡେଲି ଜିନିଷ୍ ଖାଇବା, ଭେଜିଟେବୁଲ୍ ମାନେ ଖାଇବା, ହେଟା ବି ଭଲ୍ ହେ। ଭାତ୍ ତୁନ୍, ଭେଜିଟେବୁଲ୍ ଇଟା ବି ଖାଇଲେ ଚଲବା, ହେନ୍ତା କିଛି ନାଇଁ। ଆଉ ଏନ୍ତା ବହୁତ୍ ଡାଏଟ୍ ଅଛି, ଯେନ୍ଟା କମ୍ ଦାମରେ ମିଲି ପାରବା, ଖାଇଲେ ବି ଚଲବା, 20-30 ଟଙ୍କାକେ କେଲା ଅଛି, ଯେନ୍ଟା କି ଜଣେ ଖାଇ ପାରବା, ଦର୍ଜନ 20-30 ଟଙ୍କା ପଡ଼ବା, ଯେନ୍ଟା କି 2 ଦିନ 3 ଦିନ ଯିବା, ହେଟା ବି ଖାଇଲେ ଚଲବା। ହେନ୍ତା ନୁହେଁ ସେ ଜଣେ ଡାଏଟ୍ ନଉଛେ ବୋଲି ଅତି ଦାମକିଆ ଡାଏଟ୍ ନଉ, ନିଜର ହିସାବେ ଏଫୋର୍ଡ କରବା ସେ। ନିଜର ହିସାବେ ଏଫୋର୍ଡ କରବା, ନିଜର ହିସାବେ ଖାଇବା ପିଇବା। ମାନେ ତୋର୍ କହେବାର୍ ମାନେ କେନ୍ସି ବି ବ୍ୟକ୍ତି, କେନ୍ସି ବି କ୍ୟାଟାଗୋରୀର ହଉ, କେନ୍ସି ବି ଫାଇନାନ୍ସିଆଲ କଣ୍ଡିସନରେ ଥାଉ, ସେ କରିପାରବା। ମାନେ ଜିମ୍ କରିପାରବା। ଆରାମସେ। ଆରାମସେ। ତୋର୍ ଡାଏଟ୍ ବିଷୟରେ କହ, ତୁଇ ମାନେ ସକାଲୁ ମର୍ଣ୍ଣିଂରେ ଉଠଲା ପରେ କାଣା କାଣା କରସୁ? ଦିନଚର୍ଯ୍ୟା ଯେନ୍ଟା କି ଆମେ କହୁଛୁ। ମୁଇଁ ସକାଲୁ ଉଠ୍ସି 4:30ରୁ 5 ବଜେ। ମୁଇଁ 5 ବଜେ ଉଠଲେ କି ପହେଲା ମୁଇଁ ଫ୍ରେଶ୍ ହେସି ଟିକେ, ତେଥର ଜିମ୍ କରସି, 1ରୁ 1.5 ଘଣ୍ଟା। କେନ୍ ଦିନ 45 ମିନିଟ୍ ବି ହେଇଯାଏସି, ହେନ୍ତା କିଛି ନାଇନ। 1ରୁ 1.5 ଘଣ୍ଟା କଲେ ଆକ୍ଚୁଆଲି ହେନ୍ତା କିଛି ନାଇନ। 40-45 ମିନିଟ୍ ଭିତରେ କଲେ ବି ଚଲବା। ନିଜର ହିସାବେ ନିଜେ ଜିମ୍ କର। ଖାନା କାଣା ଖାଇବେ ଆପଣଙ୍କର ହିସାବେ ଡିପେଣ୍ଡ କରସି। ମୁଇଁ ଖାଏସି କେଲା ଗୁରସ୍ ଖାଏସି, ଭାତ ଖାଏସି, କିଛି ଖାଏନି ହେନି। ତେଥର ଯେନ୍ତା ଖାଏସା ମୁଇଁ ହେନ୍ତା ଖାଏସି। 10-11 ବଜେ ଭାତ ତୁନ୍ ଖାଏସି, ଯେନ୍ଟା ଘରେ ଥିସି। ଫେର୍ 1 ବଜେ ଫେର୍ ଭାତ ତୁନ୍ ଖାଏସି। ହେଲେ ନାଇଁ ନାଇଁ ଖାଏବି 1 ବଜେ। 1 ବଜେ ମୁଇଁ ନାଇଁ ଖାଏଲେ ବି ଚଲସି। ତାପରେ 4 ବଜେ ମୋର୍ ଫେର୍ ହେନ୍ତା 4-5 ବଜେ ଜିମ୍ କରସି, ଫେର୍ ହେ କେଲା ଗୁରସ୍ ଖାଏସି। ଆଉ ଯଦି ଜଣେ ଅଧିକା ଟାଇମ୍ ନେବାର୍ ଚାହେବା ହେଲେ ଅଖରୋଟ୍ ନେଇପାରେ, ପିସ୍ତା ବାଦାମ, ହେନ୍ତା ଜିନିଷ୍ ମାନେ ନେଇପାରେ, ବତୁରେଇ ଖାଇପାରେ। ଭିଜଲା ଚନା ଖାଇଲେ ବି ଚଲବା, ହେନ୍ତା ବହୁତ ଜିନିଷ୍ ଅଛି ଯେନ୍ଟା କି ଖାଇଲେ ବି ଚଲବା। ତାମାନେ ଜଣେ ନିଜର ଜିମ୍କେ ଦେଖିକି ଡାଏଟ୍ ନବ। ଇଟା ନୁହେଁ ସେ ତାମାନେ ଜିମ୍ କରୁନ୍ ସାର୍ ବହୁତ ଜିନିଷ୍ ଖାଇଲେ ହିଁ ଚଲେ। ନିଜର ହିସାବେ ଖାଇବେ, ନିଜର ହିସାବେ ଜିମ୍ ହିଁ କରବେ। ଅଧିକା କିଛି ଦରକାର ନାହିଁ। ନିଜର ନିଜର ହିସାବେ। ମାନେ ଯେ ଯେତ୍କି ଏଫୋର୍ଡ କରିପାରୁଛେ ସେ ହିସାବେ। ସେ ହିସାବେ ସେ କରବା। ଆଜ୍ଞା। ଇଟା ନୁହେଁ ସେ ମୁଇଁ ଜିମ୍ ଘଣ୍ଟେ କରୁଛେଁ ବୋଲି 2 ଘଣ୍ଟା 3 ଘଣ୍ଟା କଲେ ହିଁ ଚଲେ। ଆର୍ ଯେ ଯଦି ଉତରିବାର୍କେ ଚାହୁଁଛେ, କେନୁ ଯଦି ଦେଖେଇବାର୍ ଚାହୁଁଛେ, ସେ ଜହ ଜିମ୍ କରବାର୍ ଦରକାର। ହେଲେ ଫିଟ୍ ଫାଟ୍ ରହେବାର୍ ଲାଗି ଜହ ଜିମ୍ ଦରକାର ନାଇଁ। ନିଜର ହିସାବେ ଭଲ୍ ନାଇଁ, ଅଧା ଘଣ୍ଟାରୁ 45 ମିନିଟ୍ ଜିମ୍ କରୁନ୍, ଭଲ୍ ଡାଏଟ୍ଟେ ଖାଉନ୍, ଏତ୍କି ହିଁ କାଫି ହେ ନିଜର ନିଜକେ ଫିଟ୍ ରଖବାର୍ ଲାଗି। ଆଉ ଯଦି ଅତି ବଡ଼ ବଡ଼ କରବାର୍ ଅଛି, ବଡି ବିଲ୍ଡିଂ ଯଦି ବଡି ବିଲ୍ଡିଂ କରି ଦେଖାବାର୍ ଅଛି ବୋଲେ ସେଟା ଆଉ ଉପର ଲେଭେଲ୍ ଅଛି। ଆମେ ହେତ୍କି ଉପର ଲେଭେଲ୍ ନାଇଁ ଯାଇ। ତାର ଉପର ଲେଭେଲ୍ WWE ଯଦି ଉତରିବାର ଅଛି କାହାକେ। ହଁ। Right, right. ବୋଇଲେ ମାନେ ଜିମ୍ କରବାର ଆଇଡିଆଲ ଟାଇମ୍, ମାନେ ଆଇଡିଆଲ ସମୟଟା କାଣା ହେବା କଥା? କେତେ ଘଣ୍ଟା ଦିନକ ଜିମ୍ କରବାର କଥା? ମୋର୍ ହିସାବେ ଦିନକ 1ରୁ 1.5 ଘଣ୍ଟା ଜିମ୍ କରବା, ଯେନ୍ଟା କି ସକାଲୁ ହେବାର କଥା। ଯେ ରାତି ଟାଇମ୍ ଦେଇ ପାରୁଛେ ବହୁତ ବଢ଼ିଆ କଥା ହେ। 5-6 ବଜେ ଅଧା ଘଣ୍ଟା ଘଣ୍ଟେ ଟାଇମ୍ ଦେଇ ପାରୁଛେ ବେଲେ ବହୁତ ବଢ଼ିଆ କଥା ହେ। ଲେକିନ୍ ଟାଇମ୍ ବି ବହୁତ ହେ। ଆଉ 7 ଦିନେ ଦିନେ ରେଷ୍ଟ ଦେବାର କଥା ବଡିକେ ପୁରା। ଭାବୁଛନ୍ 3 ଦିନ କଲେ ଦିନେ ରେଷ୍ଟ ଦେଲେ ବି ଚଲବା, ହେନ୍ତା କିଛି ନାଇଁନ। 7ରୁ 7 ଦିନ କରବାର୍ ଜରୁରୀ ନୁହେଁସେ ମୋର୍ ହିସାବେ। ଆର୍ ସେମାନେ 7ରୁ 7 ଦିନ କରିବେ ବଏଲେ ବି କିଛି ଖରାପ ନୁହେଁସେ। ଲେକିନ୍ 2ରୁ 3 ଦିନ କରିକିରି ଦିନେ ରେଷ୍ଟ ଦେଲେ ବି ଚଲବା। ସବୁବେଲେ ବି କରବାର୍ ଜରୁରତ ନାଇଁ। ଦିହି ଯେତେ ରେଷ୍ଟ ନେବା, ହେତେ ଭଲ୍ ରହେବା। ଆଉ ଦିନକ କେତେ ଥର ଜିମ୍ କରବାର୍ କଥା? ଥରେ। ଥରେ। ଆଉ ମାନେ କିଛି ଲୋକ୍ ଏନ୍ତା ଅଛନ୍ ଯେନ୍ ମାନେ କି ଦୁଇରୁ ତିନ୍ ଟାଇମ୍ ତକ୍ କରୁଛନ୍। କିଛି ନାଇଁ, କଲେ ବି ଚଲବା, ହେନ୍ତା କିଛି ନାଇଁ। ଯେ କରୁଛେ, ଯାର ଏକ୍ସପିରିଏନ୍ସ ଅଛେ, କଲେ ବି ଚଲବା। ଲେକିନ୍ ଦିନକ ଥରେ ବି କାଫି ହେ, ଜଣେ ଜିମ୍ କରବାର୍ ଲାଗି। ଥରେ ବି କାଫି ହେ, ଭଲସେ କରୁ, ହେନ୍ତା କିଛି ନାଇଁ, ଜଣେ ଦୁଇ ଥର କି ତିନି ଥର କରବା। ଥରେ ବି କାଫି ହେ, ସକାଲୁ କରବାର୍ କଥା। ଆମର ବେସିକାଲି ଜିମ୍ ସକାଲୁ ଉଠିକିରି ଭଲସେ ଜିମ୍ କରବାର୍ କଥା। ସେଟା ହିଁ ବଢ଼ିଆ ଟାଇମ୍ ହେ। ଉପଯୁକ୍ତ ସମୟଟା ଉପଯୁକ୍ତ ସମୟଟା ସକାଲୁ ହେ। ରାତି ତ ଖାଇ ପିଇ ହେଇଯିବା, ରାତି କେନ୍ କରି ହଉଛି। ଆଉ ଯେ କରୁଛେ ତାର୍ ଲାଗି ବଢ଼ିଆ ହେ, ଖରାପ ନୁହେଁ ସେ, ଯେ କରିପାରୁଛେ। ଆଉ ଜିମ୍ ସାଙ୍ଗେ ସାଙ୍ଗେ ଆଉ କାଣା ତମେ କରସ ନିଜର ରୁଟିନରେ? ଜିମ୍ ସାଙ୍ଗେ ବେଶୀ କିଛି ନାଇଁ, ଆମେ ହଉଛୁ ବିଜନେସିଆ, ଜିମ୍ ଅଥବା ଟାଇମ୍ ନାଇଁ ଦେଇ ପାରବା କୌଣସି କାମ୍ କେ। ଜିମ୍ ଅଥବା ଯେ ଦୌଡ଼ୁଛେ। ବିଜନେସ୍ ବୋଇଲେ କାଁ ବିଜନେସ୍? ବିଜନେସ୍ ବୋଇଲେ ଆମର୍ କାମ୍ ଧନ୍ଦା, ଗଲି ଗା ଯାଏସୁଁ। ହଁ। କୁରିଗିନା ବେପାର। କୁରିଗିନା। ମୁଇଁ ଅବଶ୍ୟ ଜାଣିଛେଁ, ଖାଲି ଆପଣଙ୍କର ମାନଙ୍କର ଜାନବାର୍ ଲାଗି ମୁଇଁ ଟିକେ ପଚରେଇଦେଲି। ଆଶିକ ପନୁଆ ଭାୟା ହଉଛେ ମୋର୍ ଛୁଆ ଦିନର୍ ସାଙ୍ଗ୍। ଛୁଆ ବେଲେ ଆମେ ଏକେ ସାଙ୍ଗେ ପଢ଼ିଛୁଁ ଏମ୍ ଇ ସ୍କୁଲ୍ ତକ୍। ତାପନେ ବରପାଲିରେ ପଢ଼ୁଥିଲା, ଆଉ ଯେତେବେଲେ ଆମେ ହାଇସ୍କୁଲ୍କେ ଆସ୍ଲୁ, ଆମେ ଏକେ ସାଙ୍ଗେ ପଢ଼୍ଲୁ। କିନ୍ତୁ ପୂର୍ବରୁ ଆମର୍ ଫ୍ରେଣ୍ଡସିପ୍ଟା ଥିଲା। ସବୁବେଲେ ଆମେ ଏନ୍ତା ଟାଇମ୍ ପାସ୍ କରସୁଁ। ଆଉ ଜଣେ ପ୍ରତିଭା ଏ, ପ୍ରତିଭାବାନ ଏ, ଜିମ୍ ଉପରେ ତାର୍ ବହୁତ ରୁଚି ଅଛେ। ଯେତେ ବି ସେ ନିଜେ ତାମାନେ ବିଜି ଥାଉ, ସେ ଜିମ୍କେ ବହୁତ ସମୟ ଦେସି ଆଉ ଜିମ୍ କରସି। ଆମର କାଇଁସିର ଗାଁର ଆଉ ବି ବହୁତ ଲୋକ୍ ଅଛନ୍ ଯିଏ କି ଆଶିକ୍ନୁ ଇନ୍ସପାୟାର ହେଇଛନ୍, ଶିଖିଛନ୍ କିଛି। ମେନଲି ଆଶିକ କେନ୍ସି ପାଉଡର ୟୁଜ୍ ନାଇଁ କରେ, ଯେନ୍ଟା ତାର୍ ବଡି ତାମାନେ ବନେ, ଯେ ଏଟା ପୁରା ନେଚୁରାଲ୍ ଏ। ଆର୍ଟିଫିସିଆଲ ପାଉଡର ଖାଇକରି କିମ୍ବା ଆଉ କୌଣସି ଟ୍ୟାବଲେଟ୍ ଖାଇକରି ଇଏ ନାଇଁ ବନେ, ବିଲକୁଲ ନେଚୁରାଲ୍ ଏ। ସେଟା ହଉଛେ ବଡ଼ କଥା। ଆଉ ତାର୍ ଜିମ୍ ଉପରେ ତାର୍ ପରିଶ୍ରମକେ ଦେଖିକରି, ତାର୍ ଡେଡିକେସନ୍ସକେ ଦେଖିକରି, ତାର୍ ସମର୍ପଣକେ ଦେଖିକରି, ଆରୁ ତାର୍ ରିଜଲ୍ଟସକେ ବି ଦେଖିକରି ଆମେ ତାହାକେ ଗୁଟେ ପ୍ରତିଭା ହିସାବରେ ଚୟନ କରିଛୁ। ଆଉ ନିଶ୍ଚିତ ଭାବେ, ଯଦି ଭିଡ଼ିଓ ଭଲ୍ ଲାଗଲା, କମେଣ୍ଟରେ କହେବେ। ଆର୍ ଆପଣଙ୍କର ଗାଁ ମାନକୁ କେନ୍ ପ୍ରତିଭା ଅଛି? ଆମେ ଏଇଟା ଗୁଟେ ପ୍ରତିଭା ବୋଲିକରି ଗୁଟେ ପ୍ରୋଗ୍ରାମଟେ ଷ୍ଟାର୍ଟ କରିଛୁଁ। ଇ ପ୍ରୋଗ୍ରାମର ଉଦ୍ଦେଶ୍ୟ ହଉଛି ଯେ ଆମର୍ ଗାଁ ମାନକୁ ଯେନ୍ ଭାଇ ଭଉଣୀ ମାନେ, ମାନେ ସମାଜ ଆଗକେ ଆସି ନାଇଁ ପାରି, ନିଜେ ଆଚିଭମେଣ୍ଟ ତ କରିଛନ୍, ସମାଜ ଆଗକେ ଆସି ନାଇଁ ପାରି, ସମାଜକେ କିଛି କହେବାର୍ ଲାଗି ଚାହୁଁଥିବେ, ସେ ଆମର୍ ପ୍ରୋଗ୍ରାମ ଜରିଆରେ, ଆମର୍ ପ୍ରୋଗ୍ରାମ ମାଧ୍ୟମରେ ସେମାନେ, ଯେନ୍ଟାକି ଇଟା ଅପଲୋଡେଡ଼ ହେବା ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ, ନରେନ୍ଦ୍ର ଦେହେରୀ ଅଫିସିଆଲ୍ରେ, ଆପଣମାନେ ସମସ୍ତେ ଦେଖିପାରବେ। ଇ ପ୍ରୋଗ୍ରାମ ଜରିଆରେ ସେମାନେ ନିଜର୍ ବିଚାରକେ ରଖିପାରବେ। ବିଚାର ମାନେ ନିଜର୍ ରଖିପାରିଲେ ସେମାନେ ତ ଆଉ ମାନେ ଇନ୍ସପାୟାର ହେଇଯିବେ ଇ ପ୍ରୋଗ୍ରାମ ଦ୍ୱାରା, ଆର୍ ତାଙ୍କର୍ କାମ କରବାର୍ ପ୍ରତି ଆହୁରି ଶ୍ରଦ୍ଧା ବଢ଼ବା, ସେମାନେ ଆହୁରି ଆଗକେ କାମ କରବେ। ଆଉ ଇ ମାନେ ଭିଡ଼ିଓଟା ଦେଖିକିରି ବାକିମାନେ ମଧ୍ୟ ଇନ୍ସପାୟାର ହେବେ। ଆଉ ଇଟା କଥା, ଏଥିର୍ ଲାଗି ଆମେ ଇ ପ୍ରୋଗ୍ରାମଟା ଷ୍ଟାର୍ଟ କରିଛୁ। ଆପଣଙ୍କର ମାନଙ୍କର ସପୋର୍ଟ, ଆଶୀର୍ବାଦ ନିତାନ୍ତ ଜରୁରୀ। ଆପଣମାନେ ଦେଖୁନ୍, ଆମର୍ ଭିଡ଼ିଓଟାକୁ ଦେଖୁନ୍, ସେୟାର କରୁନ୍, ଲାଇକ୍ କରୁନ୍, ସପୋର୍ଟ କରୁନ୍, ଆଉ ରିଭ୍ୟୁ ଦଉନ୍, ମତାମତ ନିଜର ଦେବେ କମେଣ୍ଟରେ। ଆଉ ଯେନ୍ମାନେ ପ୍ରତିଭା ରହିଛନ୍, ନିଜର୍ ଭ୍ୟୁଟାକେ ପଠାବାର୍ ଲାଗି ଚାହେଁବେ, ନିଜର୍ ଡକୁମେଣ୍ଟେସନ୍ସକେ ପଠାବାର୍ ଲାଗି ଚାହେଁବେ, ସେମାନେ ମୋର୍ ଇମେଲ୍ ଆଇଡି ନରେନ୍ଦ୍ର ଦେହେରୀ ଅଫିସିଆଲ୍, ତ ୟୁଟ୍ୟୁବ୍ ଚ୍ୟାନେଲ୍ ନରେନ୍ଦ୍ର ଦେହେରୀ ବୋଲିକରି ଇମେଲ୍ ଆଇଡି ଅଛି।